ଆଜି ମୁଇଁ ନେଇକରି ଆସିଛେଁ ସୁଜିର ଗୁଟେ ବହୁତ ବଢ଼ିଆ ହେଲ୍ଦି ସୁଆଦିଆ ପିଠାର ରେସିପିଟେ। ଆଶା କରବି ଆଜିର ଇ ପିଠାଟା ଆପଣକେ ବହୁତ ବଢ଼ିଆ ଲାଗ୍ବା, ଛୁଆଠୁ ବଡ଼ ଯାଏ ବହୁତ ଖୁସିରେ ଖାଇବେ। ରଜ ଆସୁଛେ ଆଗାଡ଼ି, ଆପଣ ରଜରେ ଇ ପିଠାକେ ବନେଇକରି ଖାଇ ପାରବେ। ଇନେ ଆପଣ ପିଠାକେ ଦେଖିପାରୁଥିବେ, କେତେ ସୁନ୍ଦର ଦେଖାଯାଉଛି ଆଉ ଖାଇବା ଲାଗି ବି ଏତେ ସୁଆଦିଆ ବନିଥିଲା ନା, ସମସ୍ତେ ବହୁତ ଖୁସି ହେଲେ ଘରେ। ଆପଣ ବି ଥରେ ଟ୍ରାଏ କରବେ ରଜରେ ଆଉ ମତେ କମେଣ୍ଟରେ ଜରୁର ସେୟାର କରବେ କି ଆପଣଙ୍କର ପିଠା କେନ୍ତା ହେଇଥିଲା। ତ ଏବେ ଆମେ ଭିଡିଓଟାକେ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ଭିଡିଓ ଭଲ ଲାଗବା ହେଲେ ଭିଡିଓକେ ଲାଇକ୍ ଜରୁର କରିଦେବେ। ଇନେ ଇ ଟେଷ୍ଟି ପିଠାକେ ବନାବାର ଲାଗି ମୁଇଁ ଇନେ 1 କପ୍ ସୁଜି ନେଇଛେଁ। ମୋଟା ହଉ ପତଲା ହଉ, ଯେନ୍ସିଟା ବି ଆପଣ ନେଇ ପାରବେ। ତ ଇନେ ମୁଇଁ ପତଲା ବାଲା ନେଇଛେଁ, ସୁଜିଟାକେ 1 କପ୍ ନେଇଛେଁ, 250 ଗ୍ରାମର ଅଛେ। ତ ଆଜିର ଇ ସୁଜି ପିଠାକେ ମୁଇଁ ବିନା କ୍ଷୀରରେ ବନାବି, ତାର୍ ଲାଗି ମୁଇଁ ଇନେ ଅମୁଲ ନଉଛେଁ। ଅମୁଲ ଇନେ ଅଛେ, 1/4 କପ୍ ଅଛେ। ଯେତ୍କି ସୁଜି ନେଇଥିବେ ନା, ତାର୍ ଚାର୍ ଭାଗରୁ ଗୁଟେ ଭାଗ ଆପଣ ଅମୁଲ ନେବେ। ତ ଇନେ ଅମୁଲକେ ମୁଇଁ ଗରମ ପାଣିରେ ମୁଇଁ ତାକେ ଗୋଲାବି। ତ ଇନେ ମୁଇଁ ନେଇଯାଇଛେଁ, 1 କପ୍ରୁ ଟିକେ କମ୍ ଅଛେ ଗରମ ପାନି, ଟିକେ ହାଲକା ଉଷୁମ ରହିବାର କଥା। ବହୁତ ବଢ଼ିଆ ଭାବେ ଅମୁଲଟା ଗୋଲେଇ ହେସି, ସେଟା ଲମ୍ପସ୍ ନି ବନେ। ତ ଇନେ ମୁଇଁ ଅମୁଲଟାକେ ନେଇଯାଇଛେଁ। ମାର୍କେଟରେ ଯେନ୍ ମିଲସି 10 ଟଙ୍କିଆ ବାଲା ଅମୁଲ ପ୍ୟାକେଟ୍, ଆପଣ ସେଥିରୁ ଦୁଇଟା ବି ନେଇଯିବେ, କିଛି ଅସୁବିଧା ନି। ଅମୁଲ ଇନେ କମ୍ ବେଶୀ ହେଲେ ବି କିଛି ବି ଅସୁବିଧା ନି, ଆପଣ ଯେତ୍କି ବି ଦେଇପାରବେ, କିନ୍ତୁ ଦୁଇଟାରୁ ବେଶୀ ନି ଦେବେ। ତ ଇନେ ଆପଣ ଦେଖିପାରୁଥିବେ, ଅମୁଲକେ ମୁଇଁ ଦେଇକରି ଭଲ ଭାବେ ଗୋଲେଇ ଦଉଛେଁ। ଆଉ ଯେହେତୁ ଆମର ପାନିଟା ଟିକେ ଉଷୁମ ଥିଲା, ତ ବହୁତ ବଢ଼ିଆ ଭାବେ ସେଟା ମେଲ୍ଟ ହେଇଯାଇସି, ଆମର ଅମୁଲଟା ମିଶେଇ ଯାଇସି ପାନି ସାଙ୍ଗେ। ଆଉ ଉଷୁମ ପାନିରେ ଗୋଲାବେ, ବହୁତ ବଢ଼ିଆ ଭାବେ ଗୋଲି ଆସି। ଥଣ୍ଡା ପାନିରେ ଆପଣ ନି ଗୋଲାବେ, ସେଟା ଲମ୍ପସ୍ ହେଇଯାଇସି। ତ ଇନେ ଅମୁଲ ମୁଇଁ ଭଲ ଭାବେ ଗୋଲି ଦେଇଛେଁ ପାନି ସାଙ୍ଗେ। ତ ଏବେ ଆମେ ଯେନ୍ ସୁଜି ଥିଲା, ସୁଜିରେ ଆମେ ଅମୁଲ ପାନିଟାକେ ଦେଇଦେମା। ଇନେ ସବୁ ଅମୁଲ ପାନିକେ ମୁଇଁ ନି ଦେଇ, 2 ଚାମଚ ମୁଇଁ ରଖିଛେଁ ଅମୁଲ ପାନିଟାକେ, ସେଟା ପଛେ ଦେବି। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ସୁଜିରେ ଭଲ ଭାବେ ଗୋଲେଇ ଦଉଛେଁ ଅମୁଲ ପାନିଟାକେ। ଆଉ ଯେହେତୁ ସୁଜି ଏ, ତାକେ ଫୁଲବାର୍ ଲାଗି ଟିକେ ଟାଇମ୍ ଲାଗ୍ବା, ସେଟା ସଫ୍ଟ ହେଇଯିବା, ତ ଆମେ ତାକେ କଭର କରିଦେମା। କଭର କରବାର ଆଗରୁ ଇନେ ମୁଇଁ ଟିକେ ଭଲ ଭାବେ ମିଶେଇ ଦଉଛେଁ ସୁଜିକେ। ତ ଇନେ ଦେଖିପାରୁଥିବେ, ଟିକେ ବହଲିଆ ବି ଦିଶୁଛେ, ସେଟା ବହୁତ ବଢ଼ିଆ ଭାବେ ସୋକ୍ ହେବା ଆଉ ସେଟା ଭଲ ଭାବେ ସଫ୍ଟ ହେଇଯିବା ଆମର ଯେନ୍ ସୁଜି ଅଛେ। ତ ଇନେ ମୁଇଁ କଭର କରି ଦଉଛେଁ ଆଉ 10 ମିନିଟ୍ ଲାଗି ଛାଡ଼ିଦେବି ରେଷ୍ଟରେ, ତାକି ଭଲ ଭାବେ ସେଟା ଫୁଲିଯିବା। ତ ଇନେ ଦେଖିପାରୁଥିବେ, 10 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେଁ, ସବୁ ଅମୁଲ ପାନିଟା ସୁଜିଟା ସୋକ୍ କରି ନେଇଛେ, ସେଟା ଶୁଖା ହେଇଯାଇଛେ, ଆପଣ ଦେଖିପାରୁଥିବେ। ଏବେ ଆମେ ଗୋଟେ ଗ୍ରାଇଣ୍ଡର ଜାର୍ଟେ ନେମା ଆଉ ଜାର୍ରେ ଆମେ ସବୁ ସୁଜିଟାକେ ଆଡ୍ କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ସୁଜିଟାକେ ଦେଇ ଦଉଛେଁ। ଆପଣ ବିନା ପିସେଇ କରି ବି ଆପଣ ଇ ପିଠାଟାକେ ବନେଇ ପାରବେ। ତ ଏବେ ଇନେ ମୁଇଁ କାଜୁ ଆଉ ବାଦାମ ନେଇଥିଲି, ଆଲମଣ୍ଡ ନେଇଥିଲି, ତାକେ ମୁଇଁ ରାତିରୁ ଭିଜେଇ କରି ରଖିଥିଲି। ଆପଣ 4 ଘଣ୍ଟା ଲାଗି ବି ବତରେଇ ଦେବେ, ସେଟା ଭଲ ଭାବେ ବତରି ଯିବା। ତ ଇନେ ଭଲ ଭାବେ ବତରି ଯାଇଛେ ଆଉ ଆଲମଣ୍ଡର ଚୋପାକେ ମୁଇଁ ବାହାର କରିଦେଇଛେଁ। ଏବେ ଇନେ ମୁଇଁ ସ୍ୱାଦ ଅନୁସାରେ ଚିନି ନେବି। ଇନେ ଚିନି ଅଛେ 1/3 କପ୍। ଆପଣ ଚିନି ଜାଗାରେ ଗୁଡ଼ରେ ବି ଆପଣ ବନେଇ ପାରବେ, ଗୁଡ଼ ଦେଲେ ବି ବହୁତ ବଢ଼ିଆ ଏ, ହେଲ୍ଦି ଏ। ତ ଇନେ ମୁଇଁ ଦୁଇଟା ଇଲାଚି ନଉଛେଁ ଫ୍ଲେଭର ଲାଗି। ଆପଣ ଚାହିଁବେ ସੌଁଫ ବି ଦେଇପାରବେ, ମାନେ ପାନମଧୁରୀ ଦେଇପାରବେ। ଯେହେତୁ ଇନେ ଚିନି ବାଲା ଆମେ କିଛି ବନଉଛୁ ମିଠା ଜିନିଷଟେ, ତ ତାକେ ବାଲାନ୍ସ କରବା ଲାଗି ଇନେ 2 ପିଞ୍ଚ ମୁଇଁ ନୁନ୍ ଦେଇଛେଁ। ଆଉ ଯେନ୍ ମୁଇଁ ବାକି ରଖିଥିଲି ଅମୁଲ ପାନି 2 ଚାମଚ, ସେଟାକେ ଇନେ ଦେଇ ଦେଇଛେଁ 2 ଚାମଚ ମୁଇଁ। ଯଦି ଆଉ ଦରକାର ହେବା ଆପଣକେ, ତ ଆପଣ ପାନି ବି ମିଶେଇ ପାରବେ, ୟା ତ କ୍ଷୀର ଥିବା ହେଲେ କ୍ଷୀର ବି ଆପଣ ଦେଇପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ଚିକନ କରିକି ପିସି କରି ଆନି ଆଇଛେଁ, ଆଉ ଗୋଟେ ବାଉଲରେ ମୁଇଁ ବାହାର କରିଦେଇଛେଁ। ଆଉ ଦେଖିପାରୁଥିବେ, ପୁରା ପାଲିସ ଅଛେ। ଆଉ ଯେନ୍ କାଜୁ ଆଉ ଆଲମଣ୍ଡ ଅଛେ, ସେଟା ଟିକେ ଖଦଡ଼ା ଅଛେ, କିନ୍ତୁ ଚଲବା, ସେଟା ବହୁତ ବଢ଼ିଆ ଲାଗ୍ସି। ପିଠା ଯେତେବେଲେ ଆମେ ଖାଏମା ନା, ଟିକେ କାଜୁର ଅଂଶଟା ଟିକେ ପାଟିରେ ଲାଗ୍ବା ନା, ସେଟା ଭଲ୍ ଲାଗ୍ବା। ତ ଏବେ ଆମେ ବାଇଣ୍ଡିଂ ଲାଗି ନେଇ ଯାଉଛେଁ। ଇନେ ମୁଇଁ ମଇଦା 2 ଚାମଚ ଅଛେ, ମଇଦା ଜାଗାରେ ଆପଣ ଅଟା ବି ନେଇ ପାରବେ, ଗହମ ଅଟା ନେଇ ପାରବେ 2 ଚାମଚ। ଏବେ ମଇଦାକେ ମୁଇଁ ଦେଇକରି ଭଲ୍ ଭାବେ ତାକେ ଗୋଲେଇ ନେବି। ସାଙ୍ଗମାନେ, ଇତାର ଆଗରୁ ମୁଇଁ ଆଉ ଗୋଟେ ପିଠାଟେ ଅପଲୋଡ କରିଥିଲି, ଆପଣ ଦେଖିପାରବେ। ସେ ପିଠାଟା ବହୁତ ହେଲ୍ଦି ପିଠା ଏ। ସେଟା ମୁଇଁ ଗୁଡ଼ରେ ବନେଇଥିଲି, ଆଉ ଇଟା ମୁଇଁ ଚିନିରେ ବନଉଛେଁ। ଚିନି ଜାଗାରେ ଆପଣ ଗୁଡ଼ ବି ଦେଇପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ଆମେ ଯେନ୍ଥିରେ ଆମେ ପିଠାଟାକେ ବନାମା, ସେ ଜାଗା ନେଇଛେଁ। ମୁଇଁ ଇନେ ଚାରଟା ଗିନା ନେଇଛେଁ। ଆପଣ ଚାହିଁଲେ କେନ୍ସି ବି ଟିଫିନ ବକ୍ସ ନେଇପାରବେ, ୟା ତ ଆପଣ କେନ୍ସି ବି କେକ୍ ଟିନ୍ଟେ ନେଇପାରବେ, ସ୍କୋୟାର ବାଲା ହଉ, ରାଉଣ୍ଡ ବାଲା ହଉ। ତ ଏବେ ଆମେ ଗିନାରେ ଆମେ ଦେଇଦେମା ଘିଅ। ଘିଅ ଜାଗାରେ ଆପଣ ଦେଇଦେବେ, ରିଫାଇନ ତେଲ ବି ଦେଇପାରବେ। ତ ଇନେ ମୁଇଁ ଘିଅକେ ଟିକେ ଚାରିଆଡ଼େ ଘଷିଦେବି, ଗିନାର ଉପର ଯାଏ ଘଷବେ, ତାକି ଯେତେବେଲେ ଆମେ ଡିମୋଲ୍ଡ କର୍ମା, ସେଟା ଆସାନୀ ସେ ବାହାରି ଯିବା। ଆଉ ପିଠା ଯେହେତୁ ଆମେ ଷ୍ଟିମ୍ ଦେମା, ତ ସେଟା ଟିକେ ଫୁଲିକରି ଉପରକେ ଆସି, ତ ସେଟା ଆମର୍ ଗିନାରେ ନି ଲାଗ୍ବା କହିକରି ଉପର ଯାଏ ଆପଣ ଘିଟାକେ ଜରୁର ଦେବେ। ତ ଇନେ ସବୁ ଜାଗାରେ ମୁଇଁ ଘିଟାକେ ଦେଇ ଦେଇଛେଁ। ଏବେ ଆମେ ଯେନ୍ ବେଟର ବନେଇଥିଲା, ସେଥିରେ ଆମେ ଇନୋ ଏଡ୍ କରିଦେମା। ଇନୋ ଜାଗାରେ ଆପଣ ସୋଡା ବି ଦେଇପାରବେ। ଇନୋ ଅଛେ ଅଧା ଚାମଚ, ତାକେ ଆକ୍ଟିଭେଟ୍ କରବା ଲାଗି 1 ଚାମଚ ମୁଇଁ ପାନି ଦେଇଦେବି ଆଉ ତାକେ ଗୋଟେ ଡାଇରେକ୍ସନରେ ଭଲ ଭାବେ ଫେଟି ଦେବି। ଇନୋ ଦେଇକରି ଆପଣ ବେଶୀ ଟାଇମ୍ ନି ଫେଟବେ, ସେଟା ଭଲ ଭାବେ ନି ଫୁଲେ। ଇନୋକେ ଇନେ ଖାଲି ଆମେ ଗୋଲେଇ ଦେମା ବେଟର ସାଙ୍ଗେ। ଆଉ ଇନେ ଆପଣ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେ। ବେଟର ଇନେ ଆମର ରେଡି ହେଇଯାଇଛେ। ଇତାନୁ ଆଉ ଆମେ ତାକେ ନି ଫେଟୁ, ବେଶୀ ଫେଟି ଦେମା, ଆମର ପିଠା ନି ଫୁଲେ। ତ ଏବେ ଆମେ ଯେନ୍ ଗିନାରେ ଘିଅଟା ଦେଇଥିଲା, ସେ ଗିନା ଗୁଡ଼ାକେ ଆମେ ନେଇଯିମା ଆଉ ସେଥିରେ ଆମେ 2 ଚାମଚ ଲେଖା ଆମେ ବେଟରଟାକେ ଦେଇଦେମା। 2 ଚାମଚରୁ ଆପଣ ବେଶୀ ନି ଦେବେ, ମାନେ ଗିନାର ଅଧା ଯେ ଆପଣ ବେଟରକେ ଦେବେ, ତାକି ଯେତେବେଲେ ଆମର ଉପରକେ ଉଠବା ପିଠାଟା ଫୁଲି କରି, ତ ସେଟା ଆମର ଗିନାରୁ ବାହାରକେ ନି ଆସେ। ତ ଗିନାର ଅଧା ଯେ ଆପଣ ବେଟରକେ ଦେବେ। ତ ଏନେ ମୁଇଁ ସବୁ ଗିନାରେ ମୁଇଁ ବେଟରକେ ଦେଇ ଦେଇଛେଁ। ଏବେ ଆମେ ଟିକେ ଟେପ୍ କରିଦେମା, ତାକି ଯେନ୍ ମଝିରେ ଗ୍ୟାପ୍ ଥିବା ସେଟା ଫିଲ୍ ଅପ୍ ହେଇଯିବା। ଏବେ ଆମେ କିଛି ଡ୍ରାଏ ନଟ୍ସ ନେମା ଆଉ ତାକେ ଗାର୍ନିଶ କରିଦେମା ପିଠା ଉପରେ। ଦେଖବା ଲାଗି ବହୁତ ବଢ଼ିଆ ଲାଗବା ଆଉ ଖାଇବା ଲାଗି ବି ଟେଷ୍ଟି ଲାଗବା। ତ ଏନେ ମୁଇଁ ନେଇଛେଁ ଆଲମଣ୍ଡ, ପିସ୍ତା ଆଉ କିସମିସ। ତ ଆଲମଣ୍ଡକେ ମୁଇଁ ଦେଇ ଦେଇଛେଁ ଆଉ ପିସ୍ତାକେ ବି ତାର ଉପରେ ଦେଇଦେବି ଆଉ ଦୁଇ ଦୁଇଟା ମୁଇଁ କିସମିସ ନେଇଛେଁ, ଉପରେ ଦେଇଦେବି। ଦେଖବା ଲାଗି ବହୁତ ବଢ଼ିଆ ଲାଗବା। ଟିକେ ଟେପ୍ କରିଦେବି, ତାକି ଆମର ଯେନ୍ ଡ୍ରାଏ ନଟ୍ସ ଗୁଡ଼ାକ ଅଛେ ସେଟା ଟିକେ ତଲ୍ ଆଡ଼େ ଲାଗିଯିବା, ମାନେ ଭଲ ଭାବେ ସେଟ୍ ହେଇଯିବା। ତ ଏବେ ଇନେ ଷ୍ଟିମ୍ ଦେବା ଲାଗି ମୁଇଁ ରେଡି ରଖିଦେଇଛେଁ। ଗୋଟେ କଢ଼େଇରେ ପାନି ଗରମ ହେବା ଲାଗି ରଖିଦେଇଛେଁ। ସେଥିରେ ଗୋଟେ ରିଙ୍ଗଟେ ଦେଇଛେଁ, ଗୋଟେ ପ୍ଲେଟଟେ ଦେଇ ଦେଇଛେଁ ଜାଲି ବାଲା, ଯେନ୍ଟାକି କି ଷ୍ଟିମର ପ୍ଲେଟ କୁହାଯିସି, ତ ଦେଇ ଦେଇଛେଁ। ତାର ଉପରେ ମୁଇଁ ସେ ଗିନା ଗୁଡ଼ାକ ଦେଇଦେବି, ଯେନ୍ ବେଟର ଗିନା ଥିଲା, ଆଉ ତାକେ ଆମେ କଭର କରିଦେମା। ଆଉ ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଥିବେ। ମିଡିୟମ ଫ୍ଲେମରେ ଆପଣ 15ରୁ 20 ମିନିଟ୍ ଯାଏ ତାକେ ଆପଣ ଷ୍ଟିମ୍ ହେବା ଲାଗି ଛାଡ଼ିଦେବେ। ସେଟା ବହୁତ ବଢ଼ିଆ ଭାବେ ଷ୍ଟିମ୍ ହେସି। ଆଉ 15 ମିନିଟ୍ ଆଗରୁ କେବେ ବି କଭର ଖୋଲିକରି ନି ଦେଖବେ, ସେଟା ଭଲ ଭାବେ ନି ଫୁଲେ। ତ 15 ମିନିଟ୍ ପରେ ଆପଣ ଚେକ୍ କରିପାରବେ। ତ ଇନେ 20 ମିନିଟ୍ ହୋଇଯାଇଥିଲା, ତ ମୁଇଁ ମଝିରେ ବିଲକୁଲ ବି ଖୋଲିକରି ନି ଦେଖି। ଏବେ ଦେଖିପାରୁଥିବେ, 20 ମିନିଟ୍ ପରେ ଆମର ପିଠା କେତେ ସୁନ୍ଦର ଫୁଲିଛେ, ବହୁତ ବଢ଼ିଆ ଭାବେ ସେଟ୍ ହେଇଯାଇଛେ। ତ ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେଁ। ତ ଏବେ ଆମେ ଚେକ୍ କରବା ଲାଗି ଗୋଟେ ଟୁଥପିକଟେ ନେମା, ଟୁଥପିକ୍ ହଉ ୟା ତ ଆପଣ ନାଇଫରେ ବି ଚେକ୍ କରିପାରବେ। ଇନେ ମୁଇଁ ନେଇଛେଁ ଗୋଟେ ଟୁଥପିକଟେ, ସେଥିରେ ମୁଇଁ ଚେକ୍ କଲି, ବହୁତ ବଢ଼ିଆ ଭାବେ କ୍ଲିନ୍ ବାହାରିଛେ ଟୁଥପିକ୍। ତ ଆପଣ ଜାଣିନେବେ ପିଠା ଆମର ଭଲ ଭାବେ ଷ୍ଟିମ୍ ହେଇଛେ। ଆପଣ ନାଇଫରେ ବି ଆପଣ କରିପାରବେ। ତ ଯେହେତୁ ଏଇଟା ଟିକେ ଗରମ ଅଛେ, ତ ନାଇଫରେ ହଉ ୟା ତ ଟୁଥପିକରେ ଟିକେ ଲାଗବା, ଆପଣ ନି ଭାବବେ କି ଆମର ପିଠା ଷ୍ଟିମ୍ ନି ହେଇ, ସେଟା ବହୁତ ବଢ଼ିଆ ଭାବେ ଷ୍ଟିମ୍ ହେଇଥିସି। ଥଣ୍ଡା ହେଲା ପରେ ଆପଣ ଜାଣିପାରବେ ଭଲ ଭାବେ। ତ ଇନେ ଦେଖିପାରୁଥିବେ, ଇନେ ପିଠା ଆମର ପୁରା ଭାବେ ଗରମ ଅଛେ, ମୁଇଁ ତାକେ କଢ଼େଇରୁ କାଢ଼ି ଦେଇଥିଲି। ଇନେ ଆପଣ ପିଠାକେ ଡିମୋଲ୍ଡ ନି କରବେ, ଗରମ ଥିବା ଅବସ୍ଥାରେ ତାକେ ଥଣ୍ଡା ହେବା ଲାଗି ଦେବେ। ତ ଆମେ ଛାଡ଼ିଦେମା 10 ମିନିଟ୍ ଲାଗି, 10 ମିନିଟ୍ ପରେ ଆମେ ତାକେ ଡିମୋଲ୍ଡ କର୍ମା। ଇନେ 10 ମିନିଟ୍ ହେଇଯାଇଛେ, ପିଠା ଆମର ଭଲ ଭାବେ ଥଣ୍ଡା ହେଇଯାଇଛେ। ପୁରା ଥଣ୍ଡା ହେଲା ପରେ ଗୋଟେ ନାଇଫଟେ ନେଇଯିବେ ୟା ତ ଗୋଟେ ଚାମଚଟେ ନେଇଯିବେ। ଚାମଚର ପଛ୍ ଆଡ଼େ ଆପଣ ସାଇଡର ପିଠାଟାକେ ଛଡ଼େଇ ଦେବେ ଗିନାରୁ, ସେଟା ବହୁତ ବଢ଼ିଆ ଭାବେ ଛାଡ଼ି ଯିସି। ଆଉ ଥଣ୍ଡା ହେଲା ପରେ ଛଡ଼ାବେ, ସେଟା ବହୁତ ଆସାନୀ ସେ ବାହାରି ଯିବା। ତ ଇନେ ଦୁଇ ଥର ଟେପ୍ କଲା ପରେ ଆପଣ ଦେଖିପାରୁଥିବେ ପିଠା କେତେ ସୁନ୍ଦର କ୍ଲିନ୍ ବାହାରିଛେ ଆଉ ଗୋଟା ହୋଇକରି ବାହାରିଛେ। ଆପଣ ଦେଖିପାରୁଥିବେ ପିଠା ଆମର କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ତ ଇନେ ମୁଇଁ ସବୁ ପିଠାକେ ବାହାର କରିଦେବି ଗିନାରୁ। ତ ସେ ମୁଇଁ ଚାମଚ ନେଇଛେ, ସେଇ ଚାମଚରେ ମୁଇଁ ସାଇଡଟାକେ ପହେଲା ଛଡ଼େଇ ଦେବି। ଛଡ଼େଇ ସାରିଲା ପରେ ଗିନାକେ ଉଲ୍ଟା କରି କରି ରଖବେ ହାତରେ ଆଉ ତାକେ ଟିକେ ଟେପ୍ କରିଦେବେ, ତ ଆସାନୀ ସେ ବାହାରି ଯିବା। ତ ଇ ପ୍ରକାର ମୁଇଁ ସବୁ ଗିନାରୁ ବାହାର କରିଦେବି ପିଠାକେ। ଇନେ ଆପଣ ଦେଖିପାରୁଥିବେ, ପିଠା ଆମର ରେଡି ହେଇଯାଇଛେ ଖାଇବା ଲାଗି। ଏଇଟା ପୁରା ଭାବେ ଥଣ୍ଡା ହେଇଯାଇଛେ। ଥଣ୍ଡା ହେଲା ପରେ ଖାଇବେ, ଭଲ ଲାଗ୍ବା ପିଠା। ତ ଇନେ ଦେଖିପାରୁଥିବେ କେତେ ସୁନ୍ଦର ଦେଖାଯାଉଛେ। ତ ଆଗାଡ଼ି ଆସୁଛେ ରଜ, ତ ଆପଣ ଇ ପିଠାକେ ରଜରେ ବନେଇକରି ଆପଣଙ୍କର ଛୁଆମାନକେ ଦେଇପାରବେ, ବଡ଼ମାନେ ବି ଖାଇପାରବେ। ବହୁତ ଟେଷ୍ଟି ହେଇଥିଲା ପିଠା। ତ ଇ ପିଠାକେ ଜରୁର ଥରେ ଟ୍ରାଏ କରବେ। ଦେଖିପାରୁଥିବେ କେତେ ସଫ୍ଟ ହେଇଛେ ପିଠା। ପୁରା ହେଲ୍ଦି ଏ, ତ ଆପଣ ଛୁଆମାନକେ ଦଉନ୍ ଆଉ ଆପଣ ବି ଖାଉନ୍। ତ ଆଜିର ମୋର୍ ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ମୋର୍ ରେସିପି ଭଲ୍ ଲାଗିଥିବା। ରେସିପି ଯଦି ଭଲ୍ ଲାଗିଥିବା ତ ଭିଡ଼ିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ଫିର୍ ଗୁଟେ ମିଲମା ନୂଆ ଭିଡ଼ିଓ ସାଙ୍ଗେ। Bye bye.